ବର୍ଷ ପରେ ଯାଇକି ସେ ପୁଣି ଆଉଥରେ ଆସୁଛେ। ତ ମୁଇଁ ବି 2 ଦିନ ହେଲାନ, ମାନେ 2 ଦିନ ପୂର୍ବରୁ ହିଁ ଆସିଲି, ମୁଇଁ ବି ଘରକେ ଯାଇଥିଲି। ତ ହେ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଉ ଆଶା କରୁଛେଁ ବହୁତ ବଢ଼ିଆ ସେ ଥିବେ, ଆଉ ମୁଇଁ ବି ବହୁତ ବଢ଼ିଆ ସେ ଅଛେଁ। ଆଉ ଆଜି ଆସୁଛେ ସାରା, ତ ମୁଇଁ ସାରାକେ ନେବା ଲାଗି ଯିମି ଏବେ ଷ୍ଟେସନ୍। ତ ସେମାନେ ପହଞ୍ଚିବେ ଆଉ ଟିକେ ପରେ, 12ଟା ବେଳେ ପହଞ୍ଚିବେ। ତ ଗୋଟେ ବର୍ଷ ପରେ ମୁଇଁ ସାରାକେ ଦେଖିମି, ତ ଟିକେ ଖୁସି ଲାଗୁଛେ, କାଏଁଯେ କି ଗୋଟେ ବର୍ଷ ପରେ ଯାଇକି ସେ ପୁଣି ଆଉଥରେ ଆସୁଛେ। ତ ମୁଇଁ ବି 2 ଦିନ ହେଲାନ, ମାନେ 2 ଦିନ ପୂର୍ବରୁ ହିଁ ଆସିଲି, ମୁଇଁ ବି ଘରକେ ଯାଇଥିଲି। ତ ରୁମ୍ ବହୁତ ଗନ୍ଧିଆ ହେଇକି ପଡ଼ିଥିଲା, ତ ରୁମ୍ ବି ଟିକେ ସଫା ସୁତର କରିଦେମି। ଦେନ୍ ତାପରେ ସେମାନକେ ନେଇଯିମି, ଆଉ ତାଙ୍କର ଲାଗି କିଛି ରୋଷେଇ ବି ବନାବାକେ ପଡ଼ବା, ତ ରୋଷେଇ ବି କରିଦେମି। ଆଉ ମିଲୁ କହିଛେ ପଖାଳ ଖାଇବା ବୋଲିକି, ତ ପଖାଳ ବି ବନେଇଦେମି। କିଚେନ୍ ବି ସଫା କରିଦେଲିନ। ତ ଚାଲୁନ୍ ଯିମା ସାରାକେ ଆନବା ଲାଗି, ଆଉ ତାର ଆକ୍ଟିଭିଟି ବି ମୁଇଁ ଆପଣମାନକେ ଦେଖାମି ଟିକେ ଟିକେ। ତ ଚାଲୁନ୍। ଆସିକି ବସିଛେ, ମୁଁ ଇନୁ ଆସିକି ଦୁଇଥର ଗଲିନ। ଥାଲା, ଥାଲା କି କାଣା ହେଲା? ଇସ୍, ଇସ୍, ଇସ୍। ହସିଲ ଟିକେ, ହସ ଟିକେ, ହସିଲ ଟିକେ, ହସ ଟିକେ। ହସିଲା, ହସିଲା, ହସି ଦେ, ହସି ଦେ। କେତେ ଲୋ? ଇସ୍, ଇସ୍। ଏତେ ପୁରାପୁରି ଦେଖୁଛୁ ତା ଚାହାଣୀ। ହସିବ ନାହିଁ। କେତେ ଘମଣ୍ଡରେ ଦେଖୁଛି। ଏ ଝିଅ, ତୋର ଫଟୋ।